ବାପରେ, ଯେନ୍ ଷ୍ଟାଇଲ୍, ଆକାଶେ ଉଡୁଛେଁ ମୁଇଁ। Hello friends, good morning, Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦୀପ ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ମୋର୍ ଭିଡିଓକେ ଯେନ୍ ମାନେ ନୂଆ ହେଇକରି ଦେଖୁଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ଗୁଟେ କରିଦେବେ। ଆରୁ ସକାଲୁ ଇଟା ଦେଖୁନ୍, ସକାଲୁ କାଣା 10 ବାଜିଗଲାନ, ଆଜ୍ ପୁରା ଅନ୍ଧାର କରି ଆନିଛେ। ଆଜି ବାତ୍ୟା ହେବା ହୋ? ଆଜି ବାତ୍ୟା ଅଛେ, ଦେଖୁନ୍ ଅଧା ଅନ୍ଧାର କରି ଆନଲାନ। ଆରୁ ମୁଇଁ ଆର୍ ଦୀକ୍ଷା ପିଠା ଖାଇଦେଲୁନ, ଲାଲି ଚାହା ଆରୁ ପିଠା ଦୀକ୍ଷା ଖାଇଲା, ଆଜ୍ଞା ପୂଜା କରିଦେଲେ। ଏଇଟା ଖାଇ ଆସିଛନ୍ ଲାଲି ଚାହା ଆର୍ ପିଠା। ଆରୁ ମୁଇଁ ଖାଇଲି, ଚଟନି ଟିକେ ଥିଲା ଯେ, କାଲି ସେ ରାତ୍ ଚଟନି ଯେନ୍ ଥିଲା, ହେଥିରେ ମୁଇଁ ପିଠା ଖାଇଦେଲି। ଖାଇଥିଲୁ? ଆର୍ ଦୀକ୍ଷା ଖାଇ ସାରିକିରି ଏଇଟା ପଢୁଛେ ଇହାଦେ। କୁଟୁର କୁଟୁର କରୁଛେ। ମୁଇଁ ବି ରନ୍ଧା ରନ୍ଧି ଷ୍ଟାର୍ଟ କରିଦେଲିନ। ଜଲ୍ଦି ରାନ୍ଧି ଦଉଛେଁ ଆଜକା, ଲଞ୍ଚର ଲାଗି ରେଡି କରି ଦଉଛେଁ 10 ବଜେନୁ। କାଣା ହେବା ଆଜି ଜାନିଛନ୍ ଫ୍ରେଣ୍ଡସ୍ ମାନେ? ଆଜି ହେବା ପାତାଲଘଣ୍ଟା ଖଟା ଆରୁ ଚିକେନ୍ ଆନିଛନ୍, ଚିକେନ୍ ଆନିଛନ୍। ତ ଚିକେନ୍ ରାନ୍ଧମି ଆର୍ ପାତାଲଘଣ୍ଟା ଖଟା, ଭାତ ଆର୍ ପାପଡ଼ ଛାନିଦେମା। ତେଲ୍ ଦେଇଦେଲି, ସୁର୍ଷୋ ଫୁଟିଗଲା, ଅଏଲ୍ ଦେଇଦେଲି। ମିର୍ଚା ଟିକେ ଛାଡ଼ିକିରି ଦେମା ପୁରା, ନାହେଲେ ଗେନଗେନେଇ ଯାଏସି। ମିର୍ଚା ଦେଇଦେଲି, ପାତାଲଘଣ୍ଟା ଦେଇଦେଲି। ତେଲ୍ ଟିକେ କଞ୍ଚା କଞ୍ଚା ଥିଲେ ଭଲ୍ ଲାଗ୍ସି। ନୁନ୍ ଦେଇଦେଲି ଆର୍ ଢାପି ଦେମି ଇହାଦେ। ତାପରେ ଆମର୍ ଖଟା ରେଡି ହେଇଯିବା। ମୁଇଁ ଖଟା ବନାସି, ବାକି ଆଜି ଅଏଲ୍ ଦେଇକିରି ବନେଇଛେଁ, ଅଲଗା ଦିନେ ସାଧା ବନାସି। ତ ଦେଖୁନ୍, ଧନିଆ ପତର୍ ଦେଇଦେଲି ଆରୁ ଖଟା ହେଇଗଲା। ତାପରେ ଖଟାକେ ଉଲଚି ଦେଲି, ଆଉ ଏଇଟା ଚିକେନ୍ ରାନ୍ଧବାର୍ ଲାଗି କିନି କରେଇ ବସେଇଦେଲି। କରେଇଥି ତେଲ୍ ଦେଇଦେଲି, ସୁର୍ଷୋ ତେଲ୍, ତାପରେ ଚିନି ଟିକେ ଦେଇଦେଲି, ଟିକେ କଲର୍ ଆଏସି ବ୍ରାଉନ୍ କଲର୍, ତ ଚିନିକେ ହେଟା ଦେଇଦେଇଛେଁ। ବ୍ରାଉନ୍ କଲର୍ ହେଇଗଲା ପରେ ତାପରେ ଏଟା ଅଏଲ୍ ଦେଇଦେଲି। ଅଏଲ୍ ଦେଲା ପରେ କଶ୍ମୀରୀ ଲାଲ୍ ମିର୍ଚ ପାଉଡର, ଅଏଲ୍ ଟିକେ ଭାଜି ହେଇଗଲା, ଆରୁ କଶ୍ମୀରୀ ଲାଲ୍ ମିର୍ଚ ପାଉଡର ଦେଲି। ତାପରେ ଜିରା, ଲେସୁନ୍, ଅଦା, ଧନିଆ ସବୁ ବାଟଲାଟା ଏଟା ଦେଇଦେଲି। ଆରୁ ଏଟା ଦେଇଦେଲି ଗରମ ମସଲା ଟିକେ, ନୁନ୍, ତାରପରେ ଏଥିରେ ଦେଇଦେମି ହଲ୍ଦି, ଆଉ ଭଲ୍ କରି ମସଲାକେ ଇହାଦେ କଷମା। ଆଉ ମସଲା ଦେଖୁନ୍ ଭଲ୍ କରି କଷି ହେଇଗଲାନ, ତାରପରେ ଦେଇଦେଲି ମୁଇଁ ଚିକେନ୍, ଧୁଇ ଧୁଇ କରି ଦେଇ ଦଉଛେଁ। ଆରୁ ଭଲ୍ କରି ଇହାଦେ କଷମା। ଢାପି ଢାପିକରି ଏନ୍ତା କଷିକରି ଦେଖୁନ୍, ତେଲ୍ ଟିକେ ଟିକେ ଜବଜବାଲା ଭଲିଆ ହେଲାନ। ତାପରେ ଇହାଦେ କିନି କଞ୍ଚା ମିର୍ଚା ଗୁଟା ଚାରି ଦେଇଦେସି, ଯେନ୍ତା ସବୁବେଲେ ଦେସି। ତାପରେ ଦେଇକରି ଗରମ ପାଏନ୍ ଇଟା ଦେଇ ଦଉଛେଁ, ଯେତ୍କିରି ଝୋଲ୍ ରଖବାର୍ କଥା, ଫୁଟବା ତେଲ୍ କିନି ସିଝବା ତେଲ୍ ଟିକେ। ଭାତ୍ ବି ଆମର୍ ହେଇଗଲାନ, ଚିକେନ୍ ବି ଫୁଟିଗଲେ ହେଇଯିବା। ତାପରେ ଇଟା ଆସ୍ଥାର୍ ସାଇକେଲ୍ ଏ, 2 ବରଷ୍ ହେଲା ପଡ଼ିଛେ। ଆସ୍ଥା ସ୍କୁଲ ଯାଉଥିଲା ବେଲେ ଆସ୍ଥାର୍ ଲାଗି ଘିନା ହେଇଥିଲା। ତ ଯେନ୍ ଥର 10th class exam ଦେଲା, ତାର୍ ପରେ ତ କରୋନାର୍ ଲାଗି ସବୁ ବନ୍ଦ ହେଇଛି ସ୍କୁଲ। ତ ସେତ୍କି ଦିନୁ ସାଇକେଲ୍ ଇଟା ଥୁଆ ହେଇଥିଲା। ତ ଇଟା ସଜା ହଉଛି ଦୀକ୍ଷାର୍ ଲାଗି। ଇଟା ଆଜ୍ଞା ଇଟା ପମ୍ପ ଦେଇଯିବେ ଆର୍ କାଣା କାଣା ବ୍ରେକ୍ ଫ୍ରେକ୍ କାଣା କାଣା ଖରାପ୍ ହେଇଯାଇଛେ, ବନେ ଦିନ୍ ହେଲାନ କିନି। ତ ଇଟା ଟିକେ ସଜେଇ ଯିବେ। ତ ଇଟା ବାହାରୁଛନ୍। ପମ୍ପ ଟିକେ ଦେଇଦେବେ ଆର୍ ଚଲେଇ ଚଲେଇ ନେବେ କିନି ସାଇକେଲର ଚକାରେ। ତ ମୁଇଁ ଇଟା ଟିକେ ଷ୍ଟାଇଲ୍ ମାରି ଦଉଛେଁ ବସିକରି। ଖୋ, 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 ଖୋ। ମତେ ନି କହନ, ଆକାଶେ ଉଡୁଥିଲି ଇଟା ବସିକରି ମୁଇଁ। ତାପରେ ସାଇକେଲ ସଜେଇକରି ଆନଲେ, ଏଟା ପମ୍ପ ଉତରି ଯାଉଛେ କିନି, ଟିକେ ମାରିକରି ଏଟା ଦୁକାନ ତକ୍ ଗଲେ ଆର୍ ସଜେଇକରି ଆନଲେ। ତାରପରେ ଯେ ଖଟା ଭାତ ସାଙ୍ଗେ ମସ୍ତ କମ୍ବିନେସନ୍। ମୁଇଁ କରେଇନୁ ଏଟା ଗଞ୍ଜକେ ଟ୍ରାନ୍ସଫର କରିଦେଇଥିଲି। କେତେ ପିସ୍ ଦେମି ଦେଖ ଦେଖିଆ। ମତେ ତିନ୍ ପିସ୍ ଦେଇଥ। ଏନ୍ତାଟା? ଏଟା ଦୁଇ ପିସ୍ ଦେଇଥ, ଆର୍ ଖାଇଲେ ଖାଇମି ନା। କାହିଁକି ଦୁଇ ପିସ୍ ଖାଇବୁ? ଝୋଲ୍ ଦେମି? ହଁ, ଝୋଲ୍ ଦେ। ତ ଦେଖୁନ୍, ବାଢ଼ି ବୁଢ଼ା ଦେଲି ନ ଏଟା। ଆର୍ ଖାଇଦେମା, ଫେନ୍ ଖାଇସାରିଲେ ଆପଣମାନଙ୍କର ସାଙ୍ଗେ ଭେଟ୍ ପଡୁଛେଁ। ପାପଡ଼ କେନ୍ତା ଲାଗୁଛେ ରେ ଛୁଆ? ତମର ଲାଗି ଚେୟାର ନିନ ଯିବୁ। ହଁ, ତେନ୍ତା ଭଲ୍ ଲାଗ୍ସି। କାଣା? ସିଝିଛେ ଚିକେନ୍। ଚିକେନ୍ ସିଝିଛେ। ସିଝିଛେ। ନୁନ୍ ନୁନା ସବୁ ଠିକ୍ ଲାଗିଛେ? ହଁ। ଠିକ୍ ଲାଗିଛେ। ଭଲ୍ ଲାଗୁଛେ। ଟେଷ୍ଟି ଲାଗୁଛେ। ଟେଷ୍ଟି ଲାଗୁଛେ। ଅଏଲ୍ ଲାଗୁଛେ। ଅଏଲ୍ ଲାଗୁଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ମୁଇଁ ବି ଖାଇ ଯାସି। ଦେଖିଲି, କାଲିର ଯେନ୍ ଗୁପଚୁପ୍ ଥିଲା, ଗୁଟା ତ ରଖିଦେଇଥିଲି, ଦୀକ୍ଷା ରାଖି ଝୁମରା ନିଆର ନା। କେତେବେଲେ ଖାଇମି, କେତେବେଲେ ଖାଇମି? କେତେବେଲେ ଖାଇମି, କେତେବେଲେ ଖାଇମି ହଉଛି। ଆସ। କାଣା ଆସ? ତୁଇ ଖା, ମୁଇଁ ନି ଖାଏ। ଠିକ୍ ଅଛେ, ନାଇଁ ଦିଅ ଆମେ। ତୁଇ ଖା। ଆସ, ଆସ। ନାଇଁ ରେ, ଖା। ଗୁପଚୁପ୍ କେ ମାଇଝି ଟୁକେଲ୍ ମାନେ ବଢ଼ିଆ ମନ୍ କରସନ୍ ଭଲିଆ ଲାଗ୍ସି। ମୁଇଁ ତ ଯେତେ ଦେଖ୍ସି, ଲେଡ଼ିଜ୍ ମାନେ ବଢ଼ିଆ ପସନ୍ଦ କରସନ୍ ଗୁପଚୁପ୍ କେ, ଛୁଆ ମାନେ ବି। ବାକି ଜେଣ୍ଟସ୍ ମାନେ ଖାଏସନ୍ ଯେ ହେତ୍କି ମନ୍ ନି କରନ୍, ଯେତ୍କି ଲେଡ଼ିଜ୍ ମାନେ ମନ୍ କରସନ୍। ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଇହାଦେ ବାଜିଗଲାନ 10:30, ଆରୁ ମୁଇଁ ଇହାଦେ ଇଟା ଭିଡ଼ିଓ ଟିକେ ଏଣ୍ଡ କରବାର୍ ଲାଗି ମୋବାଇଲ୍ ଅନ୍ କଲି। ଶୁଇ ଯାଉଥିଲି ନ, ନି ଝୁମରା ଲାଗବାର୍ ହେଲେ ଶୁଇ ଯାଉଥିଲି ନ, ଟିକେ ଉଣ୍ଡିଥିଲି ଇହାଦେ। ଆର୍ ଫେନ୍ ସୁର୍ କଲି ଯେ ମୁଇଁ ତ ଆଜି ଭିଡ଼ିଓ ଏଣ୍ଡ ନି କରବାର୍। ତାପରେ ଲଞ୍ଚରେ ଜାଣା ବନେଇଥିଲି, ଭାତ୍, ଚିକେନ୍, ସେ ଖଟା ବନେଇଥିଲି, ସବୁ ଥିଲା। ଆମର୍ ଡିନରରେ ସେଟାକେ ଖାଇଦେଲୁ। ଆରୁ କେତେ 8:30, 9 ବଜେ ଆଡ଼େ ଖାଇଲୁ, ଗରମ କରିଦେଲି ଆରୁ ସେଟା ଖାଇଦେଲୁ। ଆରୁ ମୁଇଁ ଚିକେନ୍ ନି ଖାଇନ, ମୁଇଁ ଥରେ ଖାଇଲେ କାଁ ହେଲେ ଯେ ଦୁଇ ନମ୍ବର ଆରୁ ଇଚ୍ଛା ନି ଲାଗବାର୍। ତ ଆଜ୍ଞା ଦୀକ୍ଷା ଖାଇଲେ, ଆରୁ ମୁଇଁ ଖଟା ଆରୁ ପାପଡ଼ ଟିକେ ଛାଣଲି ଆର୍ ସେଥି ଭାତ ଦୁଇଟା ଖାଇଲି। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗିଥିବା, ତ ଭଲ୍ ଲାଗିଥିବା ଯଦି ବେଲେ ଲାଇକ୍ ଗୁଟେ କରିଦେବେ। ଆରୁ ଏଟା ଦୀକ୍ଷା ମୋବାଇଲ୍ ଧରିଛେ ଆର୍ ହେଟା ଦେଖୁଛେ କାଣା ସେ ଖୁଦୁରୁକୁଣୀ ଦେଖୁଛୁଁ ରେ। ସେ ତପୋଇରଟା, ହେଟା ସେ ଖୁଦୁରୁକୁଣୀରଟା ହେଟା ଗୁଟେ ଦେଖୁଛେ ଦୀକ୍ଷା। ଆଜ୍ଞା ବି ସିଆଡ଼େ ମୋବାଇଲ୍ ଦେଖୁଛନ୍, କପିଲ ଶର୍ମା ଶୋ। ଆଜି ଦେସି କିନି ସନି ଦେଓଲ ଆସିଛେ ନା? ହଁ, କପିଲ ଶର୍ମା ଶୋ ଦେଖୁଛନ୍ ଆଜ୍ଞା। ଆରୁ ହେଟା ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ ଯେ ମ୍ୟୁଟ୍ କରିଦେଇଛନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ମୁଇଁ ବି ଦେଖ୍ସି, ବହୁତ ବଢ଼ିଆ ଲାଗ୍ସି ମତେ। ମୋର୍ ଫେଭରାଇଟ୍ ପୁରା କପିଲ ଶର୍ମା ଶୋ। କପିଲ ଶର୍ମାର ଆଗରୁ ଦଉଥିଲା କାଣା କମେଡ଼ି ସର୍କସ୍, ଇଟା ମାନେ ମୁଇଁ ସବୁ ଦେଖୁଥିଲି, ସବୁ ମୂଲରୁ ଦେଖୁଛେଁ। କପିଲ ଶର୍ମାର ଯେତେ ବି ପ୍ରୋଗ୍ରାମ୍ ହଉଛେ ସବୁ ଦେଖ୍ସି, ମତେ ବହୁତ ଭଲ୍ ଲାଗ୍ସି, ଖୁସ୍ ଲାଗ୍ସି କିନି, ସେଥିର୍ ଲାଗି ଭଲ୍ ଲାଗ୍ସି। ଆର୍ ଦେଖବାର୍ କଥା ବି, ଆର୍ ସବୁବେଲେ ଖୁସି ରହବାର୍ କଥା। ତ ଠିକ୍ ଅଛେ, ଆପଣମାନେ ବି ଦେଖବେ, ନି ଦେଖନ୍ ବେଲେ, ଆର୍ ଯିଏ ଯିଏ ଦେଖସନ୍ ତ ଜାନିଥିବେ କେତେ ଭଲ୍ ଲାଗ୍ସି। ତ ମୁଇଁ ବି ଯଉଛେଁ, ହେଟା ଦେଖୁଥିଲୁ ଆଜ୍ଞା ସାଙ୍ଗେ ସନି ଦେଓଲରଟା, ତ ମୁଇଁ ବି ଦେଖ୍ମି ଯଉଛେଁ ଟିକେ। ତ ଆଜିର ବ୍ଲଗ୍ କେ ମୁଇଁ ଏନେ ଏଣ୍ଡ କରିଦେସିଁ ନ, ଆରୁ ଫେନ୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା, ସେତ୍କି ବେଲେ ତକ୍ ଲାଗି ବାଏ ବାଏ, ଗୁଡ୍ ନାଇଟ୍।